ତ ଆଜି ହେନ୍ତା କିଛି କମେଡି ଭିଡିଓ ଏଟା ନିସେ, ଫନି ଭିଡିଓ ଟୋଟାଲି ଏକା ନିସେ। ଯେତେ ହେବା ଏ ଭିଡିଓ ସେୟାର କର। ଆରୁ ମୋର୍ ଦୋସ୍ତ ସାଙ୍ଗେ ବହୁତ ବଡ଼ ଧୋକା ହେଇଯାଇଛେ। ଆଇଲେ ମତେ କହେଲେ ମୋର୍ ସାଙ୍ଗେ ଏନ୍ତା ଏନ୍ତା ହେଇଛେ ବେଲେ ମୁଇଁ ସହି ନି ପାରନି। ଆର୍ ଯୋଉ ଭିଡିଓଟେ ବନାମା, ସବୁ ପିଲାମାନଙ୍କର ନିକେ ଏ ଭିଡିଓ ପହଞ୍ଚିବାର କଥା, ମତେ ହେନ୍ତା ଲାଗଲା। ଆର୍ ଯେତେ ହେବା ତୁମେ ପିଲାମାନଙ୍କୁ ପୁରା ଫୁଲ୍ ସେୟାର କର। ଆରୁ ବିୟୁଟି ପାର୍ଲର ଆରୁ ଫିଲ୍ଟରକେ ବନ୍ଦ କର। ଇ ବିୟୁଟି ପାର୍ଲର ଆର୍ ଫିଲ୍ଟରକେ ବନ୍ଦ କର, ଏବେ ଏକା ବନ୍ଦ କର। ସୁନ୍ଦରୀ ହେଇଯାଉଛ, କଲାଟା ମାନେ ବି ଆରାମକେ ଫସେଇ ଦଉଛ ଆମର ଏନ୍ତା ଭଲ ପିଲା ମାନେ। ଏବେ ବନ୍ଦ କର, ବନ୍ଦ କର। ତୁମେ ମାନେ ଟୁକେଲ ଚକ୍କରରେ ନି ପଡ, ଏମାନେ ପୁରା ବହୁତ ଧୋକା ଦଉଛନ୍ ଫିଲ୍ଟର ଲଗେଇରେ, ହେଲା। ମୁଇଁ କେତେ ବିଶ୍ୱ ସୁନ୍ଦରୀ ଆଣିଥିଲି। କାଲି ଡୁବରି ମାନେ ବନ୍ଦ କର। ବନ୍ଦ କର, ଭୁକି ଦେ।